ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ସଭେ ଭଲରେ ଥିବେ। ଇଟା ଦେଖୁନ୍, ମାନେ ଇଟା ହେଲା ଶନିବାର ଦିନର ସକାଳର ଭିଡ଼ିଓ ଏ। ଇଟା ହେଲା ମୁଇଁ ସକାଲୁ ସକାଲୁ ଉଠିକିରି ସକାଲର ସବୁ ବାସି କାମ ସାରି ଦେଇକିରି, ଛୁଆମାନେ 7 ବଜେ ଟିଉସନ୍ ଆସିଥିଲେ। ଆଉ 7 ବଜେ କାଁ କରି ଆଇଜ୍ ପଢ଼ାଲି ଯେ ଆପଣମାନଙ୍କୁ କହୁଛେ ଆଗକେ। ଇଟା ଦେଖୁନ୍, ଜଲ୍ଦି ଜଲ୍ଦି ମାନେ ରନ୍ଧା ବଢ଼ା ବଡ଼ ଭାଗି, ଭାତ୍ ଦାଏଲ୍ ହେଇଥିଲାନ। ଆଉ ଇଟା ମୁଇଁ କହିଲି କାଣା ରାନ୍ଧମି? ତୁନ୍ ଶାଗ୍ ଜହ ଥିଲେ କିନି ଫ୍ରିଜ୍ ନେ, ମୁଇଁ କାଣା ରାନ୍ଧମି, କାଣା ରାନ୍ଧମି ସବୁବେଲେ ହଉଥିସି। ଆଉ ନାଇଁ ଥିଲା ବେଲେ କିଛି ନାଇନ, କାଣା ରାନ୍ଧମି? ଇଟା ଜହ ଥିଲେ ହେନ୍ତା କରସି ମୁଇଁ। ଭାବିଲି, ଦେଖିଲି, ମୁନଗା ବାଇଗନ୍ ଆଲୁ ତରକାରୀ ରାନ୍ଧିଦେମି ବୋଲିକିରି। ଇଟା ମୁନଗାକେ ପରଛା ପୁରଛି ସଫା କରିଦେଲି। ତାପରେ ଇଟା ବଢ଼େଟେ ବେଗ୍‌ରେ ଆମେ ଜିନିଷ୍ ପତର୍ ଭରୁଛୁଁ। ଭରି ଭୁରା ସାରଲି। ତାରପରେ ଆସଲି, ଇନୁ ତୁନ୍ ଭି ଟିକେ ରାନ୍ଧିଦେଲିନ। ଆଇନୁ ଟିକେ ଇଟା ଆମର୍ ମୋର୍ ଶାଶୁ ମା'ର ମନପସନ୍ଦ ଆମ୍ ଚଟନିଟା ଟିକେ କରିଦେସି ବଏଲି। ଆଉ ଏଟା ଭାତ୍, ଦାଏଲ୍ ଆଉ ତରକାରୀ ରାନ୍ଧି ଦେଇଥିଲିନ। ଏଟା ମୋର୍ ଝି ଆମ୍ ଟାକରେ ମତେ ମାରୁଥିଲା, କୋଇଲି କୋଇଲି କି ରାଜା ନା ବୋଲସନ୍ କାଁ ହେନ୍ତା। ତାପରେ ଏଟା ମୁଇଁ ବାହାରି ପଡ଼ଲି 3 ବଜେ, 3:30 ବଜେ ଆଡ଼େ। ଆଉ କେନ୍‌କେ ଯାଉଛେଁ, ଆପଣମାନଙ୍କୁ ଦେଖାମି ଆଗକେ, ଭିଡ଼ିଓରେ ଚାଲୁ ରହୁନ୍। ତାରପରେ ଏଟା କୁରି ରାମ୍ପି ହେଇଗଲି, ହେଇକି ଟିକେ କୁଲର୍ ସାମ୍ନାରେ, ଏହା ତ ଗରମ ଯେନ୍ତା ହଉଛି ଯେ ନାଇଁ କହୁନ୍। କୁଲର୍ ନା ହେଲେ ତ ରହି ନା ହେବାର୍। କୁଲର୍ ସାମ୍ନାକେ ପଲେଇ ଆଇଲି, ଟିକେ ବସିଲି ହାୟ କରିକି। ତାରପରେ ବସ୍ ଆସଲା, ବସ୍‌ରେ ବସଲୁଁ। ବସ୍ ଷ୍ଟାଣ୍ଡ ମୁଇଁ ଟିକେ ଟାକବାକେ ପଡ଼ଲା। ତାପରେ ବସ୍‌ରେ ବସଲୁଁ, ଆମେ ମା ଝି ଯାଉଛୁ ଏଟା। ଏଟା ବାହାରି ଗଲୁ। ଯେନ୍‌ମାନେ ଇଆଡ଼େ ରାସ୍ତା ଦେଖିଥିବେ, ସେମାନେ ମୋର୍ ଭିଡ଼ିଓରେ କମେଣ୍ଟରେ କହେବେ, ଏଟା ଆମେ କେନ୍‌କେ ଯାଉଛୁ। ତାରପରେ ଏଟା ବାହାରି ପଡ଼ଲୁ। ବସ୍ ଅଟକି ଗଲେ ବହୁତ ଗରମ ଲାଗୁଥିଲା, ଖରା ବି ହେନ୍ତା ହଉଥିଲା। ଆମେ ଯେନ୍ ଝରକା ସାଇଡ଼୍‌ରେ ବସିଥିଲୁ, ମୋ ମା ଝିଅ ଦୁହି ଜଣ ଯାଉଥିଲୁ, ଯେନ୍ ଝରକା ସାଇଡ଼୍‌ରେ ବସିଥିଲୁ, ଖରା ଯେ ନାଇଁ କହୁନ୍। ଏ ମାଗୋ! ତାରପରେ ଇଟା ଦେଖୁନ୍, ତାରପରେ ଯାଉଛୁଁ, ଗଲୁଁ। ଆମର୍ ଇନୁର୍ ଭ୍ୟୁଜ୍ ଦେଖୁନ୍, ଯେନୁ ଯାଉଥିଲୁ ଆମେ। ଆପଣମାନେ କହେବେ, ଯେନ୍‌ମାନେ ଇ ଏରିଆରେ ଅଛନ୍, ଏଟା କେନ୍ ଜାଗା ଏ। ଏଟା ଫାଇନାଲି ପହଞ୍ଚି ଗଲି ଆମର୍ ଘରକେ। ତାରପରେ ଏଟା ବିହାଘର୍ ଲାଗି 2 ଦିନ୍ ଲାଗି ଆଇସଛେଁ। ମୋର୍ ଭାଇର୍ ପୁଅ, ମୋର୍ ପୁତୁରାର୍ ବିହାଘର୍ ଲାଗି ଏଟା ଆଇସଛେଁ ବିହାଘର୍‌କେ। ଏଟା ପହଞ୍ଚି ଗଲି ସନ୍ଧ୍ୟା 6 ବଜେ ନିକେ। ଏଟା ମା ଦଉଥିଲେ ସନ୍ଧ୍ୟା, କବାଟଟା ମେଲା କରିଦେଇଥିଲେ, କହିଲେ ଆଉ ଆସବାର୍ ଟାଇମ୍ ହେଇଗଲାନ ବୋଲିକିରି ଏଟା ସନ୍ଧ୍ୟା ଦଉଥିଲେ। ଆଉ ମୁଇଁ ଟିକେ ଭିଡ଼ିଓ କରିଦେସି ବଏଲି। ଆଉ ଏଟା ଟିକେ ଭିଡ଼ିଓ କରିଦେଲି। ଦେଖୁନ୍, ଏଟା ଆମର୍ ଘର ଏଟା, ଏଟା ମା ହେଲା, ମୋର୍ ମା ଏଟା ସନ୍ଧ୍ୟା ଦଉଥିଲେ। ଆଉ ସନ୍ଧ୍ୟା ସୁନ୍ଧି ଦେଇକିରି ତାରପରେ ଇନୁ ଯାହାର୍ ବିହାଘର୍ ତାଙ୍କର୍ ଘରକେ ଫେର୍ ରାତି ଗଲି। ଆଉ ରାତିର୍ ଭିଡ଼ିଓଟା ଆପଣମାନଙ୍କୁ ନା ଦେଖେଇ ଡାଇରେକ୍ଟ ଆସିକିରି ଏଟା ପାଏନ୍ ପୁନା ଟିକେ ପିଉଥିଲି। ଆଉ ସେନୁ ରନ୍ଧା ବଢ଼ାଟା କିଛି ନା ଦେଖେଇ, କାଁ କରି ସଭେ ଭିଡ଼ିଓରେ ଫେର୍ କହେବେ ଭିଡ଼ିଓ କରୁଛନ୍ ବୋଲିକି। ମୁଇଁ ହେଥିର୍ ଲାଗି ପଚରାସି ଆଉ ଭିଡ଼ିଓ କରସି। କାଁ କରି ପଛେ କହେବେ ଭିଡ଼ିଓକେ କାଟ, ଏ ଲୋକକୁ ଫେର୍ ଭଲ୍ ନା ଲାଗେ ନା। ହେଥିର୍ ଲାଗି ମୁଇଁ ଭିଡ଼ିଓଟାକେ ପଚରାସି ଆଉ ଭିଡ଼ିଓ କରସି। ଯଦି ଇଜାଜତ ଦେବେ ବେଲେ ମୁଇଁ ଭିଡ଼ିଓ କରମି। ଏଇଟା ଦେଖୁନ୍, ଆଜିର ସକାଲର ଭିଡ଼ିଓ, ନେକ୍ସଟ ଡେର, ଯେନ୍ତା କି ଆଜି ଏ ନେକ୍ସଟ ଡେର ଭିଡ଼ିଓ। ଫେର୍ କୁରି ରାମ୍ପି ହେଇକିରି ଏଇଟା ଆଜି ତାଙ୍କର ହଲ୍ଦି ଅଛେ। ଆପଣମାନଙ୍କ ଆଗର ଭିଡ଼ିଓରେ ଫେର୍ ଯିବା, ଦେଖମି ଟିକେ ଟିକେ, ଯଦି ଭିଡ଼ିଓ ଛାଡ଼ିଦେମି, ଜହ ତ କିଛି କରେ ନାଇଁ। ଏଇଟା ଦେଖୁନ୍, ଫୁଲ୍ ଟିକେ ନେଇଥିଲି, ଫୁଲ୍ ଗୁନ୍ଥି ଗୁନ୍ଥା କରି ଆମର୍ ଗଛର୍ ଏଟା ଧରିକି ଆସିଥିଲି। ଆଉ ଦେଖୁନ୍, ଇନୁ ସର୍ଟ ଭିଡ଼ିଓଟେ ଛାଡ଼ବେ ବୋଲିକିରି ଏଇଟା ରଖିଦେଇଛେଁ। ଆଉ ଏଇଟା ଦେଖୁନ୍, ଭିଡ଼ିଓ କରିଦେଲି। ଆଉ ଏଇଟା ଆପଣମାନଙ୍କୁ ସକାଳର ଲୁକ୍ ଟିକେ ଦେଖେଇ ଦଉଛେ। ହଲ୍ଦି ଦିନ ହଲ୍ଦି ଡ୍ରେସ୍ ଶାଢ଼ୀ ପିନ୍ଧିଥିଲି, ରାତିରେ ମେହେନ୍ଦି ମୋର୍ ଝି ସବୁ ଲଗେଇଥିଲା। ତାରପରେ ଇନୁ ସବୁ କୁରି ରାମ୍ପି ହଉଛନ୍। ସକାଲେ ଏଇଟା ମୋର୍ ମା ପୂଜା ପାଠ କରୁଛନ୍, କରି ସାରଲେ ଫେର୍ ଯିମୁ ବୋଲିକିରି ଇହାଦେ ହଲ୍ଦି ଲାଗି ଆଇରାନି ଆନବେ, ହଲ୍ଦି କରବେ। ଆମର୍ ବିହାଘର ଟିକେ ଟିକେ ଆପଣମାନଙ୍କୁ ଦେଖେଇଦେମି। ଆପଣ ଚାଲୁ ରହିଥାଉନ୍ ମୋର୍ ଭିଡ଼ିଓରେ।